ସରକାରଙ୍କ ତରଫରୁ LPG ଗ୍ୟାସ୍କେ ନେଇକରି ଗୋଟେ ବହୁତ ବଡ଼ ଅପଡେଟ୍ ଆସିଛେ। ଯଦି ଆପଣଙ୍କ ପାଖେ ଯେନ୍ ବି ଏଜେନ୍ସିର ଗ୍ୟାସ୍ ଅଛେ, ଯଥା ଇଣ୍ଡିଆନ୍ ଗ୍ୟାସ୍ ହଉ କି ଭାରତ ଗ୍ୟାସ୍ ହଉ କି HP gas ହଉ, ବେଲେ ଡିସେମ୍ବର 15 ଭିତରେ ଆପଣ ଇ କାମଟା ନିହାତି କରନ୍, ନାଇଁ ହେଲେ ଆପଣଙ୍କର ସବସିଡି ଟଙ୍କା ଯେନ୍ ପାଏସନ୍ ସେଟା ବି ନାଇଁ ମିଲେ ନା, ଆଉ ସବୁଦିନ ଲାଗି ଆପଣଙ୍କର ଗ୍ୟାସ୍ କନେକ୍ସନ୍ ବି ବନ୍ଦ ହେଇଯାଇପାରେ। ଚାଲ ଜାଣମା ସେ କାମଟା କାଣା ଏ। ସରକାରଙ୍କ ତରଫରୁ ଇ ଅର୍ଡ଼ରଟା ଆସିଛେ ଯେ ସେଟା ହଉଛେ ଆପଣଙ୍କର ଗ୍ୟାସ୍ର e-KYC। ଯଦି ଆପଣଙ୍କ ପାଖେ ଇଣ୍ଡିଆନ୍ ଗ୍ୟାସ୍ ଅଛେ ବେଲେ ମୋବାଇଲରେ e-KYC କେନ୍ତା କିନା କରିପାରବେ, ଚାଲ ଦେଖମା। ଫାର୍ଷ୍ଟ ପ୍ଲେ ଷ୍ଟୋର୍ ଓପନ୍ କରବେ ଆଉ ସର୍ଚ୍ଚ କରବେ ଇଣ୍ଡିଆନ୍ ଅଏଲ୍ ୱାନ୍। ଦେନ୍ ଇ ଆପ୍କେ ଡାଉନଲୋଡ୍ କରବେ ଆଉ ଓପନ୍ ଉପରେ କ୍ଲିକ୍ କରବେ। ଏନ୍ତା ଗୋଟେ ଇଣ୍ଟରଫେସ୍ ଓପନ୍ ହେବା। ଏନା ଆପଣଙ୍କର ପ୍ରୋଫାଇଲ୍ ଉପରେ କ୍ଲିକ୍ କରବେ ଆଉ ରେଜିଷ୍ଟର କରିନେବେ। ଦେନ୍ ତାପରେ ତଲେ ଦେଖିପାରୁଥିବେ ଇଣ୍ଡିଆନ୍, ତାର ଉପରେ କ୍ଲିକ୍ କରବେ। ତାପରେ ଆପଣଙ୍କର କନେକ୍ସନ୍କେ ଯାଇକିନା e-KYC ଉପରେ କ୍ଲିକ୍ କରବେ ଆଉ ଟର୍ମସ୍ ଆଣ୍ଡ କଣ୍ଡିସନ୍କେ ଟିକ୍ କରବେ। ତାପରେ ଆପଣଙ୍କର ଫେସ୍ ସ୍କାନ୍ କରିନେବେ। ଦେନ୍ ଆପଣଙ୍କର ପ୍ରୋଫାଇଲ୍ ଅଟୋମେଟିକ୍ ଶୋ କରିଦେବା। ଇନା ସବମିଟ୍ ଉପରେ କ୍ଲିକ୍ କରବେ। ଟିକେ ୱେଟ୍ କଲା ପରେ e-KYCଟା କମ୍ପ୍ଲିଟେଡ୍ ହେଇଯିବା।